ଡ୍ୟୁଟି ଅଛନ୍, କେନ୍ ଡ୍ୟୁଟି ମାମୁ? ଲିଆଡ଼, ଲିଆଡ଼। ଲିଆଡ଼। ମର୍ଡର କାଟର ଗ୍ୟାଙ୍ଗ। ହଁ। ଆଗେ ଚାଲ, ଆଗେ ଚାଲ। ତମର ଗାଡ଼ି ଆଗେ ଯାଅ। ଚାଲ, ଚାଲ, ଚାଲ। ଉପର କର କ୍ୟାମେରା। ଇଟା ଡନ୍ ମାନେ ହେ, ମହିଷ ଗୋଠର କିଙ୍ଗ ମାନେ। ତ ଇଟା ଆମର୍ ମହିଷ ଗୋଠର ହିରୋ ମାନେ ଯାଉଛନ୍, କାଏଁ ବୋଲେ ଜଙ୍ଗଲକେ ଯିବେ ଅଛନ୍। ଚୋର୍ ମାନକେ ଧରି ଯାଉଛନ୍ ଇଟା। କେନ୍ ଟୋକାଟା ଲୁକିଛନ୍ ଆମ ଚୋର୍ ମାନେ? ଏଟା ଗୁମା। ଗୁମା। ଯିଏ କି ମୋର୍ ମାମୁ ଡନ୍, ଦୁର୍ଲଭ ଶବର। ଜାନି ମାନେ ଡନ୍। ନା, ନା। ମହିଷ ଗୋଠର। ମହିଷ ଗୋଠର। ସେ ଆମର୍ ଲିଡର ହେ, ତାକର୍ ଫେସ୍ ରିଭିଲ୍ କରବି ଇଛନ୍। ଦେଖୁଛ, ତିନିଟା ଗାଡ଼ି ଆଗେ ଚାଲଲା ନା। 4 ନମ୍ବର ଗାଡ଼ି ଆମର ଲାଷ୍ଟ ନ ପୁରା। ତୁଲ ଆମକେ କିଙ୍ଗ, ମହିଷ ଗୋଠର କିଙ୍ଗ ଇଟା। ଡାକି ଦେ, ଡାକି ଦେ, ଡାକି ଦେ। ଉଧର। ହାତ ହଲା, ହାତ ହଲା। ଦୁଇ ଲୋକ ଲିଡର ନାକି? ଏଟା ଲିଡର ସେ ଉଜ୍ଜଳ ଆର୍ ଶରତ। ସେଟା ମାନେ ତୁଇ ବଡ଼ ଲୋକ କି? ଏମାନେ ଲିଡର। କହ। କେନାପଡ଼ା ରେସ୍କେଲା ଦେବସ୍ଥାନ ଡାବର ଭାତ। ସାରି ଉଠ। ସାର୍ ନାଇଁ, ଆଚ୍ଛା ନାଇଁ କହ। ମୋର ଦେଖ ହେଲା। ହଁ, ବଢ଼ିଆ ହେଲା ନା। ସବୁ। ଥାଉ, ତାହେଲେ କଥା ନାହିଁ। ଓ ବା, ଶରତ ବାବା, କିଛି ଗୋଟେ କହ। କିଛି ଗୋଟେ କହ। ଆସୁଛନ୍ ଆମର୍ ଡନ୍। ଇଟା ଆମର୍ ଦାଦା ହେ। ଇଟା ଆମର୍ ଦାଦା ହେ। ହିରୋ ଦିଶୁଛନ୍। ଇଟା ଗୋଟେ ଶରତ ହେ। ବାଘ ଭାଲୁ ଦେଖ, ଇ ଜଙ୍ଗଲରେ ଖୁବ୍ ଭଲ୍ ଲାଗ୍ବା। ଇଦିନେ ବାଘ ଭାଲୁ ବି ଅଛେ ବଲସନ୍। ଆରୁ କାଲି ଦୁଇଟା କି ତିନିଟା ପୁଷା ଲଞ୍ଚ ହେଇଛେ ବଲସନ୍ ଇ ଜଙ୍ଗଲନେ, ଉତରିଛେ ବଲସନ୍ ଯେ। ଆସିଗଲେ ଆମର୍ ଗ୍ୟାଙ୍ଗ ପାର୍ଟି, ତ ଆସିଗଲେ ସବୁ ଦଲ୍। ଦେଖ, ଆଉ ଗୋଟେ ଗାଡ଼ି ଆମର ବାକି ଅଛେ ଖାଲି। ଆସୁଛନ୍ ତ ଆମର୍ ଶରତ ବାବା, ଉଜ୍ଜଳ ମାମୁ ଆରୁ ଉତ୍ତର ପାର୍ଟନର ଆସୁଛନ୍ ପଛ୍ ବାଟେ। ଚାଲ। ଚାଲ, ଚାଲ। ଚାଲ, ବଢ଼ା, ଆଗକେ ବଢ଼ା। ଇଟା ଆମର୍ ଗ୍ୟାଙ୍ଗ ଯାଉଛନ୍। ଇଟା ଆମେ ଯାଉଛୁ ଗୁଟେ ଜାଗା ଗୁଟେକେ, ସେ ଜାଗାକେ ଗଲେ ଆମେ ତମକେ ଦେଖାମୁ। ଇଟା ଆମେ ବାହାରି ସାରିଲୁନ ଆଇଜି, ଜଙ୍ଗଲକେ ପାର କରବାର୍ ଅଛି ଆମକେ, ଜଙ୍ଗଲକେ, ଯେଡ଼େ ବଡ଼ ବଡ଼ ଜଙ୍ଗଲ ଅଛି, ଏଦିନେ ବାଘ ଭାଲୁ ସବୁ କେକେଟା ଅଛେ, ଆରୁ ବାଘ ଭାଲୁ ଆରୁ ଚିତା ହାତୀ ବି ଅଛେ କିନ୍ତୁ। ସବୁ ଜିନିଷ ସେଇଟା ବୋଇଲେ ଆମର୍ ଇଟା ରାନୀଗୁଡ଼ା ଟେମ୍ପସ୍, ଇଟା ନୂଆପଡ଼ା ଡିଷ୍ଟ୍ରିକ୍ଟ ଭିତରେ ନ ଅଛେ। ଇଟା ଗୁଟେ ଫେମସ୍ ଜାଗା, ତୀର୍ଥ ଜାଗା ବାରି ଏଇ ଜାଗା ଗୁଟେ। ଆଗକେ ମନ୍ଦିର ଅଛେ, ସେଦିନେ ବିନ୍ ମଝିର ଚାହାର୍ ବି ବାହାରସି ବୋଲିକରି କହେସନ୍। ତା ପାରେ କାସି ତ ନାଇଁ ଲୋକ୍ ଆମେ ଭିଡ଼ିଓ ସୁଟ୍ ଲାଗି। ଫେମସ୍ ବୋଇଲେ ତମର ଇଟା, ତମର କାଣା ରାମନବମୀ, ରାମନବମୀ। ହଁ। ଏଇ ମାମୁ କହୁଛନ୍ ଇ ଲୋକର୍ ତ, ମାମୁ ତ ଜାଣିଛନ୍ ଯେ ଇଟା କହୁଛନ୍ ରାମନବମୀ ଫେମସ୍ ହେ ବୋଲିକରି। ଇଟା ଆମର୍ ଗ୍ୟାଙ୍ଗ ବାଲେ ସବୁ ଚାଲୁଛନ୍, ଇଟା ଘାଟିକେ ପୁରା ଚଘୁଛୁ ଆମେ। ବଡ଼ ଘାଟି ଗୁଟେ, ଇଟା ତ 1-2 ନମ୍ବର ଗିୟର ନେ ଏକା ଚଘସି। ହଁ, 1 ନମ୍ବର ଗିୟର ନେ। ତ 2 ନମ୍ବର ଗିୟର ନେ, ନେ। ସେଟା ଗ୍ୟାଙ୍ଗ ବାଲେ ଯାଉଛନ୍, ଇଟା ଦେଖ ଆଗକେ। ତ ଭିଡ଼ିଓଟା କେନ୍ତା ହେଇଛେ କମେଣ୍ଟ ନେ କହବେ, ଆରୁ ଲାଇକ୍ ସବସ୍କ୍ରାଇବ୍ ଟିକେ କରବେ। ପଡ଼ବା, ଏନେ ତ ଟାୱାର ଅଛି। ଏ ମଝି ଗଲେ ପଡ଼ବା, ଏଲେ ନି ପଡ଼ବା। ଏୟାରଟେଲ୍, ଜିଓ ଦୁଇଟା ଲଗେଇଛି। ଦୁଇ ଦୁଇ ଏକା ଚାଲୁଛି। ତ ଦେଖ, ଏଇଟା ଗୋଟେ ମନ୍ଦିର ଗୋଟେ, ମନ୍ଦିର ଗୋଟେ ଏଟା ଜଙ୍ଗଲ ଭିତରେ ଅଛି ମନ୍ଦିର ଗୋଟେ। ଏଟା ଗୋଟେ ଜଙ୍ଗଲ ହେ। ଏଇଟା ମନ୍ଦିର। ତ ଇତିନେ ଏକଲା କେନ୍ ବି ଆସି ନାଇଁ ପାରେ, ଏକଲା ଆସବାଟା ଇ ରାସ୍ତା ନେ ଟିକେ ଡେଞ୍ଜର ହେ। ବେଲେ ଲୁଟପାଟ ଟିକେ ହେସି ଜାଦା, ଆରୁ ଏଟା ନକ୍ସଲ ଏରିଆ ହେ। ତ ଆମେ ଏଟା ଗୁଟେ ଗୁଟେ ଗାଡ଼ି ନେ ତିନ୍ ତିନ୍ ଜଣ ଅଛୁଁ। ତ ଦେଖ, ଇ ଜଙ୍ଗଲକେ ପାର କରବାର୍ ପଡ଼ବା ଆମକେ। ଏଟା ଗୁଟେ ବଡ଼ ଭାରି ଜଙ୍ଗଲ ଗୁଟେ, ଏଟା ନୂଆପଡ଼ା ଡିଷ୍ଟ୍ରିକ୍ଟର ବଡ଼ ଜଙ୍ଗଲ କୁହାଯାଏସି ଏଟାକେ। ଏଟା କେନ୍ ଜଙ୍ଗଲ ହେ? ଚୁରାକେତୁ ଜଙ୍ଗଲ। ହଁ, ତ ବଡ଼ ବିରାଟଟା ଅଛି ଦେଖୁ। ଜଙ୍ଗଲ ଏଟା ଅଛି, ବଡ଼ ଜଙ୍ଗଲ ଏଟା ଅଛି। ଯେନ୍ଟା କି ଏଟା କେ ଡଙ୍ଗର ନୁ? ଲିଙ୍ଗ ଡଙ୍ଗର ନେ ଜାନସ। ତ ତିନଟା ଗାଡ଼ି ଆଗେ ପଲେଇ ଗଲାନ, ଦୁଇଟା ଗାଡ଼ି ଆମେ ପଛେ ଅଛୁ। ଆର୍ ଗୁଟେ ଗାଡ଼ି ଆସୁଛେ ଯେ ପଛେ ଟିକେ। ଏଟା ଟିକେ ଡେଞ୍ଜର ରାସ୍ତା ଏଇଟା। ଇ ଲୋକମାନେ ଟିକେ ଦେଖିକରି ଚଲାବାର୍ ପଡ଼ସି ଗାଡ଼ି। ଏଟା ଦେଖୁଛ, ଜଙ୍ଗଲ ଭିତରେ ଏଖା ଆମେ ଏଇଟା ଯାଉଛୁ। ପେନ୍ ମାନେ ଏଟା ଦେଖି ପାରୁଥିବେ। ସିନ୍ ଦେଖ, ଦେଖ, ଏଇ ଜଙ୍ଗଲ ଭିତରେ ଏଇଟା କୁହୁଲା ବାହାରୁଛେ, କୁହୁଲା ବାହାରୁଛେ। ଦେଖ, କେଡ଼େ ବଡ଼ ଜଙ୍ଗଲ ଦେଖ, କେଡ଼େ ବଡ଼ ଜଙ୍ଗଲ ଭିତରେ ଦେଖ ଏଇଟା। ପୁରା ଦେଖ, ନଜାରା ଦେଖ, କେତେ ବଢ଼ିଆ ଦିଶେ ଦେଖ, ଏଟା ଦେଖ। ଜଙ୍ଗଲକେ ଦେଖି ପାରୁଥିବେ ଆପଣ। ଏଇଟା ଆମର୍ ଗାଁର ପିଲାମାନେ ଏଖା, ଏଇଟା ଆମର୍ ଗାଁର, ଦେଖ, ଆମର୍ ଗ୍ୟାଙ୍ଗର ପିଲାମାନେ ଏଖା ଏଇଟା ବସି। ହ୍ୟାଲୋ ଗାଇସ୍, ତ ଆମେ ଜଙ୍ଗଲ ଭିତରେ ଅଛୁ, ଏଇଟା ଦେଖି ପାରୁଥିବେ ଆପଣମାନେ, ଦେଖୁଛନ୍, ଏଇଟା ଜଙ୍ଗଲ ଭିତରେ ଅଛୁ, ଜଙ୍ଗଲ ଭିତରେ ଏଖା ଯାଉଛୁ। ଏଇଟା ତ କେତେ କିଲୋମିଟର ପଡ଼ବା ଜଙ୍ଗଲ ପାର କରବା ଲାଗି? ପଡ଼ବା 7-8 କିଲୋମିଟର। 7-8 କିଲୋମିଟର ଏଟା ପାର ହେଲେ ଏକା ଆମେ ଗାଁକେ ପହଞ୍ଚୁଁ, ଦୁସରା ଗାଁ ଗୁଡ଼ିକେ ଆଗକେ। ତ ଜଙ୍ଗଲ ଦେଖୁଛ, ଜଙ୍ଗଲ, ଏଟା ଗୋଟେ ବଡ଼ ଜଙ୍ଗଲ ପୁରା, ଏଥିନେ ପୁରା ବଡ଼ ବଡ଼ ହାତୀ ମାନେ ରହେସନ୍, ଏଟା ହାତୀ ଜଙ୍ଗଲ କୁହାଯାଏସି। ଆରୁ ଏଟା ଶିବଲିଙ୍ଗ ଡଙ୍ଗର କୁହାଯାଏସି। ଏଟା ଦେଖ, କେତେ ବଡ଼ ଦିଶୁଛେ, ଏଟା ଦେଖ, କେତେ ବଡ଼। ବହୁତ କମ୍ ଲୋକ୍ ବି ହେସି ଏନ। ଶିବରାତ୍ରି ଦିନ ଏନ ପୂଜା କରସନ୍, ଯିବା ଲାଗି ସେଟା ଟିକେ ରାସ୍ତା ବି ଅଛେ ସେଟା ଯେ। ଇଆଡ଼କେ ବର୍ଷା ହେଇଯିବାର ଲାଗୁଛେ, ଜଙ୍ଗଲ ଏରିଆ ଯେହେତୁ ବର୍ଷା ତ ହେବାର ପଡ଼ବା ଏଖା। ତ ଦୁଲା ମାମୁ କିଛି ନି କହବାର୍, ଦୁଲା ମାମୁ କିଛି କହଲେ ଆମେ ଜାନି ପାରତୁ। ଇ ଜାଗା ତ ଆମେ ଆଗନୁ ଦେଖବାର୍ ନି କି ଜାନବାର୍ ନି। ଦୁଲା ମାମୁ ଟିକେ କିଛି କହ। ନାଇଁ, ଜଙ୍ଗଲ ବିଷୟରେ କିଛି ନି ଜାନେ ମୁଇଁ, ଟିକେ ନୂଆ କରି ଆସୁଛେଁ ତ, ସେଥିର୍ ଲାଗି ଟିକେ ତମେ ଚିହ୍ନା ଜଣା ଲୋକ୍, ଜାନଲା କିଆଟା ବସ ତ ଜାନଲା, ଜାନବାର କଥା ନା। ଜାନବାର କଥା ହେ, ତମେ ସବୁଦିନ ଆସୁଛ। ମୁଇଁ ଟିକେ ଖନେ ଗୁଟେ ଜାନସି ଯେ ଟିକେ ଏନ ରାସ୍ତାରେ ଟିକେ କିନି ସରକାର ଟିକେ ବନାଲେ ଟିକେ ଭଲ୍ ହେତା। ଟିକେ ଖାଲି ଜଷ୍ଟ ଟିକେ ଇଟା ଟିକେ ଖାବରା ଡାବରା ଅଛେ। ପଟ୍ଟି ପୁରେଇ ମାନେ ଭଙ୍ଗେ। ହଁ। ଆର୍ ଦେଖୁଛ, ବଉଁଶ ନଉଛୁ ଗୋଟେ, ଦେଖ ବଉଁଶ। ଆର୍ ଦିନେ ମୁଇଁ ଇଟା ବାଜିଗଲା, ହେଦିନ କିଛି କଥା ନାଇଁ। ଇ ଜାଗାନେ ତମେ ଜଙ୍ଗଲର ଯେନ୍ ପ୍ରକାର ଔଷଧ ବି କି ପଟ୍ଟି ପୁରେ ଯେନ୍ ଜାଗା ପୁରା ଜଙ୍ଗଲିଆ ଯେଟା ଶାଗ୍ ଡାଲ୍ ସେଟା ସବୁ ମିଲବା ଇ ଜଙ୍ଗଲନେ। କିଛି ନି ଅଭାବ ନି ନାଇଁ ଦିନ। ଝରନ୍ ବି ମିଲିପାରେ। ବିନ୍ ମଝିରେ ଚାର୍ ବି ଅଛି କିନ୍ତୁ। ତାପରେ ଲାଲ କୁମଡ଼ା, କୁମଡ଼ା, ଆରୁ ତାପରେ ଆର୍ ରାମନବମୀକେ ହେବା କେନି ବୁଲବ। ରାମନବମୀ ହେବା କେନି ବୁଲବ, ଏନ ବହୁତ ଭିଡ଼ ହେସି। ହଜାର ହଜାର ଲୋକ୍ ଏଠାନେ। ସମରାହ ଧାଙ୍ଗରୀ ମନ୍ଦିର ପାଇ ପାରବ। ସମରାହ ଧାଙ୍ଗରୀ ମନ୍ଦିର ପାଇ ପାରବ। ଯେନ ବୁଲାବୁଲି ମାନେ ହେଲା ବୋଲି ସମରାହ ଧାଙ୍ଗରୀ। ଆସି ପାରବେ, ଏତ୍କି ଉପଭୋଗ କରି ନି ପାରଥାଉଁ, ବୁଡ଼ା ବୁଡ଼ି ଆସବେ ବେଲେ। ହଁ। ମାଟି ଯେନ ଦେଖୁଛନ୍, ସେଟା ଗୁଟେ ଗିୟରରେ ଏକା ଚଘସି, ଦୁଇ ଗିୟରରେ ଚଘବାଟା ଅସମ୍ଭବ ହେ, ତିନ୍ ଲୋକ୍ ବସିକିନା। ଆର୍ ଏନ ତ ବହୁତ ଭିଡ଼ ଅଛନ୍, ଦେଖ, ଦାଦା ମାନେ, ଭାଇ ମାନେ ଏଟା ହଲ୍ ଚରେଇ ଆନିଛନ୍। ତାପରେ ଏନ ବୁଢ଼ା ଦା ଗୋଟେ ଅଛନ୍, ହଲ୍ ଖେଲୁଛନ୍, ସାଇଡ୍ ଟିକେ କରୁଛନ୍। ତ ଏଇ ଲୋ ଭିଡ଼ିଓ ଟିକେ ଷ୍ଟପ୍ କରସୁଁ ଆମେ। ତ ହ୍ୟାଲୋ ଦୋସ୍ତୋ, ତ ତ 1.5 ଘଣ୍ଟା ଷ୍ଟ୍ରଗଲ୍ କରି କରି ଜଙ୍ଗଲ ନୁ ପାର୍ ହେଇଛୁ ଆମେ। ତ ଅଧା ନଜାରା ଦେଖି ନି ପାରନୁ, କେଥିର୍ ଲାଗି ବେଲେ ବାଟେ ନେ ଗାଡ଼ି ବି ଯିବା ଲାଗି ଆର୍ ଅସୁବିଧା ହେଲା, ଆରୁ ବାଟେ ଘାଟେ ତ ପାଏନ୍ ପୁନା କେକେଟା ଥିଲା, ତ ଜଙ୍ଗଲ ପାର୍ କରବା ଲାଗି ଖୁବ୍ ଅସୁବିଧା ହେଲା। ତ ଆମେ ଇଟା ଆର୍ ନେକ୍ସଟ ଭିଡିଓ ନେ ତମକେ ଇ ଜଙ୍ଗଲ ବିଷୟରେ ସବୁ ବୁଝାମୁ। ଇ ଭିଡିଓ ନେ ଏତ୍କି ଏକା ଥାଉ, ଆଗକେ ଯାଉଛୁ, ଆଗର ରାସ୍ତା ଦେଖାମୁ, ଯେନ୍ ଜାଗାକେ ଯାଉଛୁ ଆମେ, ଯେଟା କରି ଯାଉଛୁ, ଏ ଲଗେ ଗଲେ ଏକା ସବୁ କହମୁ କେନ୍ଥିର୍ ଲାଗି ଯାଉଛୁ ଯେ। ତ ଆମେ ଇଟା ଜଙ୍ଗଲ ପାର୍ କନୁ, 1.5 ଘଣ୍ଟା ଲାଗଲା ଇ ଜଙ୍ଗଲକେ ପାର୍ କରବା ଲାଗି। ତ ଏବେ ଚାଲ ଆଗକେ। ସେ ଜାଗାକେ ଦେଖ, ମନ୍ଦିର ଗୋଟେ, କେତେ ସୁନ୍ଦର ମନ୍ଦିର ଗୋଟେ ଅଛି। କେନ୍ ମନ୍ଦିର ନି ଜାନେ, ଜଗନ୍ନାଥ ମନ୍ଦିର ଅଛି। ଚାଲ ଇଆଡ଼େ ମନ୍ଦିର କେ। ଆମେ ଇଟା ଗୁଟେ ଭୋଜି ଖାଇ ଆସିଛୁଁ। ଆରୁ ଇଟା ସମସ୍ତେ ଇଟା ଦେବିନ୍ଦା ହେ, ସେମାନେ ଦେବିନ୍ଦା, ଇଟା ଦୁଲଦା, ଇଟା ଦେଶୁ ଖେସତ୍। ଇଟା ଉତ୍ତର ବାବୁ, ଇଟା ତୁଲାଦା। ଇଟା ସମସ୍ତେ ଆମେ ଭୋଜି ଖାଇ ଆସିଛୁଁ। ଦେଖା ଭୋଜିର ନଜାରା। ଭାଇ ଲୋକ୍। ଇଟା ଆମର ଆଶିଷ ଦଦା ହେ। ଇଟା ଆମର ଗ୍ୟାଙ୍ଗ କେ ଇନଭାଇଟ କରାହେଇଛେ ଭୋଜି ଲାଗି। ଫୁଟବଲ ଗେମ୍। ଇଟା ଫୁଟବଲ ଗେମ୍ ହେ। ଗ୍ୟାଙ୍ଗ ମିଶି gang, football team, football team, football team. ଦେଖ। ଇଟା ଆମର ବବା, ଇଟା ଯେନ୍ ଫୁଟବଲ ସ୍କୋର ବାଲା। ସ୍କୋର ବାଲା ପଦେ ଟିକେ କହବେ। କିଛି କହ। ଆଗ ଲାଇନ ବାଲା। ଫ୍ରଣ୍ଟ କ୍ୟାମେରା ମାର। ସ୍କୋର ବାଲା। ସ୍କୋର ବାଲା ପଦେ କହବେ। ଇଟା ଆମର ଗୋଲି। ଫୁଟବଲ ଗୋଲି ହେ। Man superstar. Superstar. ସେମାନେ ପାଗଡ଼ି ବାନ୍ଧି କହବେ। ମୁଇଁ ଗୋଟେ ଜାନେ ମାନେ ଖେଳାଳି, କିଛି କହ ନା। କିଛି ସେମାନେ ବି ପଦେ କହେବାକେ ଚାହୁଁଛନ୍। ଚାହୁଁଛନ୍। ଦୁଲମ, ଷ୍ଟାଇଲିଶ ଷ୍ଟାର ଅଲ୍ଲୁ ଅର୍ଜୁନ। ଭାଇ, ଆମର ମେନ୍ ଲିଡର, ଆମର ମେନ୍ ଲିଡର କାଁଟା ନାକାର? ନାକାର ମେନ୍ ଲିଡର ଇଟା। ସେମାନେ ଗଛ ଖୁଟ ରପସତ୍। ସେମାନେ ପଦେ କହେବାକେ ଚାହୁଁଛନ୍। କିଛି କହ। ଇଟା ଆମ ଉତ୍ତର, ଷ୍ଟାଇଲିଶ ଷ୍ଟାର ଉତ୍ତର। ଆମେ ଭୋଜିର ନଜାରା ଟିକେ ଦେଖାମୁ। ଆଗକେ ଦେଖମା। ଭୋଜିର ନଜାରା କେନ୍ତା ହଉଛନ୍ ଯେ ଆମ ଗାଁର ପିଲା। ମାମୁଁ, ଭୋଜିର ନଜାରା ଦେଖାମୁ କେନ୍ତି। ଏ ଲୋକ ନା। ମାମୁଁ, ଚାଲ, ଚାଲ ଦେଖାମୁ ତମକୁ ଭୋଜିର ନଜାରା ବୋଲୁ, ଚାଲ। ମାମୁଁ, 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 ମାମୁଁ। ବ୍ଲଗ ହୋ। ହଁ, ତ ଇଟା ଭୋଜି ଚାଲିଛେ, ଦୁଲ ଆମକୁ ଖୁଉଛନ୍। ଯେନ୍ ଭୋଜି କହିଥିଲୁ ଇଟା ପହଞ୍ଚି। କହ, କହ, ଇଟା କେରା ଯେ କହିଦେ। ଯେନ୍ ଭୋଜି କହିଥିଲୁ ଇଟା ପହଞ୍ଚି ଯାଇଛେ। ଯେତେ ଅଛେ ସବକେ ଦେଖେ ଆନେ ତ। ହାତ ମାର, ହାଲୋ, ହାଲୋ କର, ହାଲୋ କର। ଦେଖୁଛେ ଆରୁ। ଦେଖା। ଟିକେ ହାଟକେ ହଉଛେ ଯେ ନି ହେବାର। କେନ୍ଟା? ଏ ହେ। ପାଏନ୍ ଶୁଖିଯିବ, ସମୁଦ୍ର ପାଏନ୍ ଶୁଖେ ନା, ତୁମେ ସେନ ଭୁଲି ଯିବ, ଭୁଲେ ନା। ତୁଲା ଦା, କିଛି ଗୁଟେ। ମାମୁଁ, ଡାଇଲଗ ଗୁଟେ, ଡାଇଲଗ ଗୁଟେ, ଡାଇଲଗ ଗୁଟେ। ମୋର୍ ନାଁ ଭୂଷଣ ରେ ବାବୁ, ଯେତେ ବଡ଼ ଭୋଜି ବି ହେଇଥାଉ, ମୁଇଁ କାକେ ନି ଦିଏ କଷଣ। ମୋର୍ ବାପର ନାମ ଜରାସଣ୍ଢ, ମୁଇଁ କାକୁ ନି ଦିଏ ଦଣ୍ଡ। ହେଲା। ତୋ ନାଁ ଶୁନବୁ ହେଲେ। ହଁ। ମୋର୍ ଭାଇର୍ ନାଁ କୋକିଲ, କେତେବେଲେ ବି ଭାଇ ସକାଲ। ସେ ବଡ଼ ବଡ଼ ଚାକିରି ନେ ଅଛେ, କିନ୍ତୁ ମକେ ଯେଡ଼େ ବଡ଼ କେସ୍ ପଡ଼ଲେ ବି ମୁଇଁ ନି ଠକେ ମାତ। ସାନ ଭାଇ ଅଛେ ଓକିଲ। ମୋର୍ ମଝିଆ ଭାଇ ଅଛେ କୋକିଲ, ଯେଡ଼େ ବଡ଼ କେସ୍ ପଡ଼ଲେ ବି ମକେ ନି ନା ଟଙ୍କା ଦୁକାଲ, ସାନ ଭାଇ ଅଛେ ଓକିଲ। ଯେତେ ଟଙ୍କା ଦେବାର୍ ଅଛେ ମୁଇଁ ଦେବି, ମୋର୍ ନାଁ ଭୂଷଣ, ଲୋକକେ ନି ଦିଏ କଷଣ। ମୋର୍ ବାପର୍ ନାଁ ଜରାସଣ୍ଢ, କେବେ ନି ଖନେ ସମାଜ ଭିତରେ ମୁଇଁ ଠକ ଗଣ୍ଡ। ଦେଖ, ଯା ମନା କଲୋ କାଲୋ, ସେ ନାଇଁ କରେ କାକେ ଫଲୋ। ଜାନୁଛ ତ? ଆମ ଗାଁନେ ସବୁ ଖତରନାକ ଶାୟରୀ ବାଲା ମାନେ ଅଛନ୍। ୱାଟର ବାଲା ନାଇଁ ସେ। ତ ଫାଇନାଲି ଆମେ ଭୋଜି କରି, ଭୋଜି ଖାଇକରି ଆସ୍ଲୁ ନା। ଚାଲ ଦୋସ୍ତ, ଚାଲମା ନ୍ୟୁ। me.